ଜୁହାର, ମୁଇଁ ହେମନ୍ତ କୁମାର ଦୀ। ଆଜି ଆମେ ସ୍ୱାଧୀନତା ସଂଗ୍ରାମୀର ମାଟି ଘେଁସ୍ରେ ଅଛୁଁ, ଯେନ୍ ଘେଁସ୍ ମାଟି ଭାରତର ସ୍ୱାଧୀନତା ସଂଗ୍ରାମନୁ ଧରିକରି ଏବ୍ ତକ୍ ଭାଷା ଆନ୍ଦୋଳନରେ ବି ତାର୍ ଗୁଟେ ମଜବୁତ ଇତିହାସଟେ ତିଆର କରିଛେ। ସେନ୍ତା ଗୁଟେ ମାଟିରେ, ଯେନ୍ ମାଟିରେ ଫଟେ ସିଂ, ମାଧୋ ସିଂ ଭଲିଆ ସ୍ୱାଧୀନତା ସଂଗ୍ରାମୀ ଜନମ ହେଇକରି ଇ ମୁକ୍ତି ସଂଗ୍ରାମରେ ସେ ଝାସ ଦେଇଛନ୍, ଭାରତର ସ୍ୱାଧୀନତା ସଂଗ୍ରାମରେ ଝାସ ଦେଇଛନ୍। ସେନ୍ତା ଆମର୍ ଭାଷା ଆନ୍ଦୋଳନର ଇତିହାସରେ ଯେନ୍ କିଛି ପ୍ରତିଭା ଗୁଡ଼ାକ ଆସିକରି କାମ କରିଛନ୍, ସେ ଭିତରେ ହଲଧର ନାଗ ହେଲେ କି ଅମୃତଲାଲ ସାହୁ ହେଲେ, ଇମାନେ ମାନେ କେନ୍ତା ଆସିକରି ଆମର୍ ଭାଷା ସାହିତ୍ୟରେ କାମ କଲେ। ଆଉ ସେନ୍ତା ଜଣେ ପ୍ରତିଭା ଯିଏକି ହଲଧର ନାଗର ପରେ ପରେ ଦୁହି ଲୋକ ସମସାମୟିକ, ସମାନ କିଛି ଦିନର ସାନ ବଡ଼ ଭିତରେ ଯଦି ଆସୁଛନ୍ ସେ, ଫେର୍ ବି ବହୁତ ଉଚ୍ଚକୋଟୀର କାମ କରିଛନ୍ ସାହିତ୍ୟ ଲାଗି। ସେନ୍ତା ଜଣେ ସାହିତ୍ୟିକ ହେଲେ ଶ୍ରୀମାନ ଅମୃତଲାଲ ସାହୁ, ଯିଏକି ସମ୍ବଲପୁରୀ କୋଶଲି ଭାଷା ସାହିତ୍ୟ ଇତିହାସରେ ମୁଇଁ ରାଧା କହୁଛେଁ, ମଲା ନଦୀର ଡଙ୍ଗା, ତମାଲ ନଦୀର ତଲେ, ପର୍ବତର ଶିଘେଁ, ଅଧୁରା ସପନ ବାଗିର୍ ତମାମ ଉତ୍କୃଷ୍ଟ ଉପନ୍ୟାସ ଗୁଡ଼ାକ ଲେଖିକରି ଆମର୍ ଭାଷାର ପ୍ରଚାର ପ୍ରସାର କରବା ସାଙ୍ଗେ ସାଙ୍ଗେ ଇ ଭାଷାର ଷ୍ଟାଣ୍ଡାର୍ଡ କାଣା ସେ ଆମକୁ ଜନେଇଛନ୍। ତାକର କାବ୍ୟ କବିତା ଭିତରେ ମାଲତୀ, ମହାକାବ୍ୟ ଗୋପା ଗୌତମ, ଝଙ୍କେର୍ ରାତି ଝୁମରା ନେ, ଲୋଲୋ ଝୁମରା ଘର ବାଗିର୍ କବିତା ସଂକଲନ ଆମର୍ ସାହିତ୍ୟ ଇତିହାସରେ ଗୁଟେ ଗୁଟେ କାଳଜୟୀ ସୃଷ୍ଟି। 30 ବର୍ଷ ସାହିତ୍ୟ ସାଧନା ଭିତରେ ପାଖାପାଖି 40 ଖଣ୍ଡ ସୃଷ୍ଟି ସିର୍ଜନା କରି ଭାଷା ସାହିତ୍ୟ ଇତିହାସରେ ଜଣେ ମାଇଲ ଖୁଣ୍ଟ, ଯିଏକି ଭାଷା ସାହିତ୍ୟ ଉପରେ ନିଜର ଜୀବନକେ ସମର୍ପିତ କରି ଆଜ୍ ତକ୍ ସେ ଇ ଭାଷାର ସେବା ଥି ଲାଗିଛନ୍। ସେନ୍ତା ଜଣେ ପ୍ରତିଭା, ମୃତ୍ୟୁ ଚେତନାର ମହାନ କବି, ଜଣେ ଔପନ୍ୟାସିକ, ଦାର୍ଶନିକ, ସୁଶିକ୍ଷକ, ଶିକ୍ଷାବିତ୍ ଶ୍ରୀମାନ ଅମୃତଲାଲ ସାହୁଙ୍କୁ ଆଜି ଭେଟ୍ମା ଆମେ। ଆସୁନ୍ ତାକର୍ ସାଙ୍ଗେ କଥା ଦୁଇ ପଦ ଲାଗ୍ମା ଯେ କେନ୍ତା ଥିଲା ଆମର୍ ସାହିତ୍ୟର ସ୍ଥିତି, ଗତି, ତାର୍ ବଢ଼ତି ଦିଗ, ସେ କେନ୍ତା କରି କବିତା ଲେଖ୍ଲେ, କେଭୁ ଲେଖ୍ଲେ, କେନ୍ତା ହେଲା ଯେ ସେ ଔପନ୍ୟାସିକ ଜୀବନଟେ ତାକର୍ ଭିତରେ ଆସ୍ଲା, ତାକର୍ ଉପରେ ଆଜ୍ ଚର୍ଚ୍ଚା କର୍ମା। ଆଉ ମୁଇଁ ଆଜି ଘେଁସ୍କେ ପହଞ୍ଚିଛେ ଆଜ୍ଞାକର୍ ତାକର୍ ସଦନକେ, ସମ୍ବିତ ଏକାଡେମୀ, ତାକର୍ ସ୍କୁଲ ସାମ୍ନାରେ ଆମେ ବସିକରି ଆମେ ଆଜ୍ଞାକର୍ ସାଙ୍ଗେ ଆଜି ଚର୍ଚ୍ଚା କର୍ମା। ଆସୁନ୍, ମୁଇଁ ଆଜ୍ଞାକୁ ଆପଣଙ୍କୁ ଭେଟେଇ ଦେଉଛେ। ଆଜ୍ଞା। ଆଜ୍ଞା, ଶ୍ରୀମାନ ଅମୃତଲାଲ ସାହୁ, ଘେଁସ୍ ମାଟି, ଜଣେ ସୁଯୋଗ୍ୟ ସନ୍ତାନ, ଅମୃତ ସନ୍ତାନ, ନାଁ ଯେନ୍ତା କାମ ବି ସେନ୍ତା। ଆଜି ଆପଣଙ୍କୁ ଭେଟବାର୍ ଲାଗି ଆମେ ସୁଯୋଗ ପାଇଲୁ। ଆପଣ ଏତ୍କି ଦିନ ହେଇଗଲାନ, ପାଖାପାଖି 30 ବର୍ଷ ଆମର୍ ଭାଷା ସାହିତ୍ୟରେ ଆସିକରି କାମ କଲେ। କାମ କଲା ଭିତରେ ଅନେକ ବହି ଲେଖିଛନ୍, ଅନେକ କାବ୍ୟ କବିତା ଲେଖିଛନ୍, ସାହିତ୍ୟିକ ଜୀବନର ଅନୁଭୂତିକେ ନେଇକି ଆପଣଙ୍କର ଆତ୍ମଜୀବନୀ ବି ଲେଖା ସରିଛେ, ଚାଲିଛେ ବି କିଛି। ତ ସେ ଭିତରେ ଆପଣ କେନ୍ତା କରି ଆମର୍ ସାହିତ୍ୟ, ପହେଲା ତ ଆପଣ ଓଡ଼ିଆ ଲେଖାଲେଖି କରୁଥିଲେ, ଆମର୍ ଭାଷାରେ କେନ୍ତା କରି ଆପଣ ଲେଖବାର୍ ମୂଲ କଲେ? ମୁଇଁ ତ ପହେଲା ଓଡ଼ିଆ ଭାଷାରେ ଲେଖୁଥିଲି। 92 ସାଲ୍ ଆଗରୁ ମୁଇଁ ଓଡ଼ିଆ ଭାଷାରେ ଲେଖୁଥିଲି। ଆଉ ମୁଇଁ ଗୁଟେ କି ଦୁଇଟା କବିତା ସମ୍ବଲପୁରୀ ବଲୁନ୍ କି କୋଶଲି ବଲୁନ୍ ଲେଖ୍ଲା ପରେ ସେଥି ବହୁତ ଖୁସ୍ ହେଇକରି ଆମର୍ ଆର୍ଟ ଆଣ୍ଡ ଆର୍ଟିଷ୍ଟର ସମ୍ପାଦକ ପ୍ରହ୍ଲାଦ ଦାସ ମତେ ସମ୍ମାନିତ କରିଦେଲେ ସମ୍ବଲପୁରରେ। ତ ସେଟା ପାଇଲା ପରେ ତେହେରୁ ମୁଇଁ ଭାବିଲି 93 ସାଲେ ଇଏ ମୁଇଁ ମୋର୍ ଭାଷାକେ ଉପରକେ ନେବାର୍କେ ପଡ଼ବା ମତେ। ଆଉର୍ ଇ ଭାଷାର୍ ଲାଗି ହିଁ ମୁଇଁ ଏକ ତ ଲେଖାଲେଖି କର୍ମି, ଆଉର୍ ଓଡ଼ିଆ ଭାଷା ଯାର୍ ମୁଇଁ ନାଇଁ ଲେଖେଁ, ସେଦିନ ମୁଇଁ ସଂକଳ୍ପ କରି ନେଇ। ଆଜ୍ଞା। ଏକ। ଦୁଇ ନମ୍ବର, ସେ ଟାଇମ୍କେ ଖଗେଶ୍ୱର ସେଠକୁ ଆମେ ଭେଟିଥିଲୁ, ଘେଁସ୍ ଆଇଥିଲେ। ସେ ଯେତେବେଲେ ଜାନଲେ ଯେ ଓଡ଼ିଆରେ ଲେଖୁଛନ୍ ବୋଲିକରି, ସେ ମତେ କହେଲେ। ଆଉର୍ ଆମର୍ ଆଜ୍ଞା ଜଣେ ବି ଥିଲେ, ମନୋହର ସାହୁ, ଆମକୁ କହେଲେ, ତୁମେ ସମୁଦ୍ରର ପାନି କାଏଁ ଗାଧୁଛ, ନୁନିଆ ପାନି ପଡ଼ପଡ଼ାବା, ତୁମେ ଯଅ ନରସିଂହନାଥକେ, ସେ ଝରଣ୍ ପାନିକେ ଗାଧ, ବୁଡ଼୍ ସେନ ପକ, କେଡ଼େ ଆନନ୍ଦ ଲାଗ୍ବା। ଅର୍ଥାତ୍ ତୁମେ ନିଜର୍ ଭାଷାର୍ ସେବା କର, ନିଜର ଭାଷାଥି ବୁଡ଼ଟେ ପକ, ଓଡ଼ିଆ ଫଡ଼ିଆ ଛାଡ଼ି ଦିଅ ବୋଲି ସେ କହିଥିଲେ। ସେ ଦିନୁ ମୁଇଁ ସମ୍ବଲପୁରୀ ଲେଖ୍ଲି। 1993 ସାଲେ ମୋର୍ ଆରମ୍ଭ ହେ। ଆପଣ ଯେତେବେଲେ କବିତା ଲେଖିଲେ, ପହଲା କେନ୍ କବିତା ଆପଣ ମୂଲ କରିଥିଲେ, ଆପଣଙ୍କର ପହଲା କବିତା ଆମର୍ ଭାଷାରେ? ପହଲା କବିତା ମୋର୍ ହଉଛେ, ପହଲା ତ ସୋ ସୋ କବିତା ମାନେ ଲେଖୁଥିଲି, ଗୀତି କବିତା ମାନେ ବି ଲେଖୁଥିଲି। ସେ ଟାଇମ୍କେ ପିଲା ବୟସ ଥିଲା, ପ୍ରେମ କବିତା ବି ଲେଖୁଥିଲି, କିନ୍ତୁ ଓଡ଼ିଆରେ ଲେଖୁଥିଲି ସେଟା। କିନ୍ତୁ ସମ୍ବଲପୁରୀକେ ଦେଖିଲେ ମୋର୍ ପହଲା କବିତା ହଉଛେ ଆମର୍ କୋଶଲ ଉପରେ, ଆମର୍ ଶହୀଦମାନଙ୍କର ଉପରେ। ଏବଂ ସେ କବିତାଟା ହଉଛେ ଆମର୍ ଶହୀଦମାନଙ୍କର ଆରୁ ଆମର୍ ଜନମ ମାଟିର। ତାର୍ କବିତାର୍ ନାଁ ଥିଲା ଜନମ ଭୂଇଁ। ଜନମ ଭୂଇଁ ମୋର୍ ପହଲା କବିତା ଏ। ସେ କବିତା ଲେଖ୍ଲା ପରେ ମୁଇଁ ଆରମ୍ଭ କଲି। କେତେ ମସିହାରେ ଆପଣ ସେ କବିତାକେ ଲେଖିଥିଲେ? 93 ସାଲେ ମୁଇଁ ସେଟା ଲେଖ୍ଲି। ପହଲା କବିତା ମୋର୍ 93 ସାଲେ। ଆଜ୍ଞା। ସମ୍ବଲପୁରୀ ଓ କୋଶଲି କବିତା ମୋର୍ 93 ସାଲେ। କିନ୍ତୁ ତାର୍ ପରେ ଆର୍ ମୁଇଁ ପଛକେ ନାଇଁ ଘୁଚି ନ। 93 ସାଲ୍ ପରେ ଆରୁ ଓଡ଼ିଆ ଫୋଡ଼ିଆ କିଛି ନାଇଁ କରି। ଶହୀଦ ତୀର୍ଥ ଘେଁସ ବହି ଜମିଦାରମାନଙ୍କର ଉପରେ, ଶହୀଦମାନଙ୍କର ଉପରେ ଲେଖ୍ଲି। ଅବଶ୍ୟ ସେଟା ଆଗରୁ ଲେଖିଥିଲି, 7 ବରଷ ତ ପରିଶ୍ରମ କରି କରି, ଆଜ୍ଞା। ସେଟା ଓଡ଼ିଆରେ। କିନ୍ତୁ ମୋର୍ ସାହିତ୍ୟିକ ଜୀବନ ଆରମ୍ଭ ହେଲା, ମୋର୍ ସାହିତ୍ୟ ଜୀବନ ଆରମ୍ଭ ହେଲା ସମ୍ବଲପୁରୀ କୋଶଲୀରେ ପହଲା ଜନମ ଭୂମି ଉପରେ। ଜନମ ଭୂମି। ଆଚ୍ଛା, ପହଲା କବିତା ଆପଣ ଯେତେବେଲେ ପ୍ରକାଶିତ ହେଲା ଆର୍ଟ ଆଣ୍ଡ ଆର୍ଟିଷ୍ଟରେ, ଆପଣଙ୍କର ପହଲା କବିତା ହେଲା ଅଠା। ଅଠା, ହଁ। ପ୍ରକାଶିତ କବିତାଟା। ସେ ଯେନ୍ ଅଠା କବିତା ପ୍ରକାଶିତ ହେଲା, ସେ ବେଲର ଅନୁଭୂତି ଆପଣ କେନ୍ତା ଥିଲା? ମୁଇଁ ଯେହେତୁ ଗୁଟେ କବିର ପହଲା ଗୁଟେ ଲେଖାଟେ। ହଁ, ମୁଇଁ ଆଉ ହଳଧର ନାଗ ତ ଏକେ ସାଙ୍ଗେ ପଢୁଥିଲୁ। ଏକେ ସାଲର ଜନମ, 2-3 ମାସର ଫରକ ଆମର ଅଛି। ସେ ଢୋଳ ବରଗଛ ଲେଖ୍ଲା। ଆଉର୍ ସେ ଟାଇମ୍କେ ମୁଇଁ ଅଠା ଲେଖ୍ଲି। ଅଠା ଲେଖ୍ଲା ପରେ ମୁଇଁ ନାଇଁ ଭାବିଥେଇ ଯେ ଅଠାଟା ଏତିକ୍ ଆଦୃତ ହେବା ଆର୍ ଏତ୍କି ଭଲ୍ ପାଏବେ ବୋଲିକରି। ଆଉ ସେଟା ଯେତେବେଲେ ମୁଇଁ ସମ୍ମାନିତ ମତେ କଲେ, ପୋଷ୍ଟକାର୍ଡଟେ ହେଇଥିଲା, ଛୋଟ ପୋଷ୍ଟକାର୍ଡଟେ, ଏଥି ଆପଣଙ୍କୁ ସମ୍ମାନିତ କରାଯିବା ବୋଲିକରି। ସେ ପୋଷ୍ଟକାର୍ଡ ପୁରା ମତେ ଆନନ୍ଦ ବିଭୋର କରିଦେଇଥିଲା ପୋଷ୍ଟକାର୍ଡଟି। ଆଉ ମୁଇଁ ସମ୍ବଲପୁର ନ ଯାଇକରି ସେଇ ଅଠା କବିତା ଉପରେ ମୁଇଁ ସମ୍ମାନିତ ହେଇଥିଲି। ଯେତେବେଲେ ଅଠା କବିତା ବାହାରଲା, ଆପଣ ଗୁଟେ କବି ହିସାବରେ ଆମର୍ ଭାଷାରେ ଜନମ ହେଲେ, କିନ୍ତୁ ଆମେ ପଢ଼ବାର୍କେ ପାଇଛୁଁ ଆପଣଙ୍କର ଆତ୍ମଜୀବନୀରେ, ଯେନ୍ ଦିନ ଅଠା ଆପଣଙ୍କର ପବ୍ଲିଶ ହେଇଥିଲା, ଗୁଟେ କବି ହିସାବରେ ଆପଣ ଜନମ ହେଲେ ଆମ ସାହିତ୍ୟରେ, ଆଚ୍ଛା। ସେଦିନ ବାପାଙ୍କର, ହଁ, ଡେଥ୍ ହେଇଯାଇଥିଲା। ହଁ, ବାପାଙ୍କୁ ଆମେ ପୁଡ଼େଇ କରି ଆସ୍ଲୁଁ, ଶବ ଦାହ କରିକି ଆସ୍ଲା ପରେ ବେଲବୁଡ଼େଇ ଯେତେବେଲେ ଆସ୍ଲୁଁ, ସେ ଟାଇମ୍କେ ପୋଷ୍ଟମାଷ୍ଟର ଆସିକରି ଚିଠିଟେ ଦେଇଥିଲା, ପୋଷ୍ଟକାର୍ଡଟେ, ଯେ ସେଥି ମତେ ସମ୍ମାନିତ କରାଯିବା। ତ ମୁଇଁ ଆନନ୍ଦ ହେମି କି କାନ୍ଦ୍ମି, ଇଟା ମୁଇଁ ସେ ପୁରା ଭାବି ନାଇଁ ପାରୁଥାଇ। ଏକରେ ବାପା ମରିଛନ୍, ବହୁତ ଦୁଃଖିତ, କିନ୍ତୁ ସମ୍ମାନିତ ହେବାଟା ବେଲେ ବହୁତ ବଡ଼ ଖୁସି। ମୁଇଁ ଆନନ୍ଦ ବି ହେଇଥିଲି ଆଉ ଦୁଃଖିତ ବି ହେଇଥିଲି, କିନ୍ତୁ ବେଶୀ ମୁଇଁ ଆନନ୍ଦ ହେଇଥିଲି ଯେ ମୁଇଁ ସମ୍ମାନିତ ହଉଛେଁ ବୋଲିକରି। ତ ଆପଣ ଯେତେବେଲେ ଲେଖ୍ଲେ, ସେ ସମୟରେ ଆମର୍ ଭାଷାର ସ୍ଥିତି, ଗତି ଆର୍ ବଢ଼ତି ଦିଗ କେନ୍ତା ଥିଲା? ସେବେଲେ କେନ୍ତା କିସମେ ଲୋକମାନେ ଆମର୍ ଭାଷାକେ କେନ୍ ନଜରରେ ଦେଖୁଥିଲେ, କେନ୍ ହିସାବରେ ଲେଖାଲେଖି ଚାଲୁଥିଲା, ସେ ସମୟରେ କେନ୍ କେନ୍ ମାନେ ଲେଖୁଥିଲେ? 93 ସାଲେ ମତେ ସମ୍ମାନିତ କରି କରି ମୁଇଁ ଯେତେବେଲେ ଫିରଲି ସମ୍ବଲପୁରନୁ, ଆର୍ଟ ଆଣ୍ଡ ଆର୍ଟିଷ୍ଟନୁ, ସେ ଟାଇମ୍କେ ମୁଇଁ ଦେଖଲି ଯେ ଆମର୍ ଭାଷାରେ କେନ୍ କେନ୍ ଲିଖା ଅଛି। ସେ ଟାଇମ୍କେ ଆମର୍ ଭାଷାରେ କୌଣସି ଉପନ୍ୟାସ ପ୍ରାୟ ନାଇଁ ଥାଇ। ଆଜ୍ଞା। ଖଣ୍ଡେ ଦୁଇ ଖଣ୍ଡ ଥିଲା। କୌଣସି କାବ୍ୟ ନାଇଁ ଥାଇ। ଆଜ୍ଞା। କବିତା ବି ହେତେ ଭଲଟା ନାଇଁ ଥାଇ। କେବଳ ନାଟ୍ ମାନେ ବିଭିନ୍ନ ଜାଗାରେ ଷ୍ଟେଜ୍ ମାନକୁ ହଉଥିଲା। ତ ଅଭିଧାନ ବଲବାଟା ତ କିଛି ବି ନାଇଁ ଥାଇ। ତ ମୁଇଁ ଭାବଲି, ଯଦି ଇ ସବୁକେ ନାଇଁ ଲେଖ୍ଲେ କେନ୍ତା କରି ଇ ଭାଷା ଗୁଟେ ମର୍ଯ୍ୟାଦା ପାଏବା ଆର୍ ସ୍ୱୀକୃତି ପାଏବା, ଇଟା ମୋର୍ ବହୁତ ଚିନ୍ତା ଥିଲା। ତାପରେ ମୁଇଁ ଭାବୁଥିଲି, ଇ ଭାଷାରେ କାଣା, ସମ୍ବଲପୁରୀ ଭାଷାରେ କାଣା ଉପନ୍ୟାସ ଲେଖି ହେବା, ଗପ ଲେଖି ହେବା, ଯେନ୍ତା ଓଡ଼ିଆରେ ହେଇଛେ? ମତେ ସାହସ ନାଇଁ ଲାଗୁଥିଲା ଲେଖବାର୍ ଲାଗି। ତ ସେନୁ ହେଥିର୍ ଲାଗି ମୋର୍ ପହଲା ଜୀବନ ହଉଛେ, ମୁଇଁ କବିତା ମାନେ ଲେଖି ବସିଲି। କବିତାରେ ମୁଇଁ ଯେତେ ଲେଖ୍ଲି, ମୋ ଗଦ୍ୟ ସାହିତ୍ୟ ଆଡ଼କେ ହେତେ ମୋର୍ ଇଚ୍ଛା ନାଇଁ। ଇଚ୍ଛା ନାଇଁ ବଏଲେ କାଣା, ମତେ ଡର୍ ଲାଗୁଥିଲା ଯେ ଗଦ୍ୟ ସାହିତ୍ୟରେ କି ଜାନି ଲେଖି ହେବା କି ନାଇଁ ହୁଏ ଭାଷଣ। ଆଜ୍ଞା। ତ ହେଟା ମୁଇଁ ଭାବୁଥିଲି। କବିତା ଲେଖ୍ଲେ, କବିତା ଯେତେବେଲେ ଲେଖା ହେଲା, ଆପଣଙ୍କର ପହଲା କବିତା ସଂକଳନ ହଉଛେ ଝଙ୍କେର୍ ରାତି ଝୁମୁରା ନାଇଁ। ଝଙ୍କେର୍ ରାତି ଝୁମୁରା ନାଇଁ। ତ ଝଙ୍କେର୍ ରାତି ଝୁମୁରା ନାଇଁ କେନ୍ତା କିସମେ ପବ୍ଲିଶ ହେଲା ଆଉ ସେ ପବ୍ଲିଶ ହେବାର ସମିଆର ଅନୁଭୂତି କେନ୍ତା? ମୁଇଁ ସାହିତ୍ୟ ସଭାମାନକୁ ଝଙ୍କେର୍ ରାତି ଝୁମୁରା ନାଇଁ ଇଟା କବିତାମାନେ ପଢ଼େଁ। ଡକ୍ଟର ଦ୍ୱାରିକାନାଥ ନାୟକ ଥିଲେ, ସେ ଶୁନଲେ କବିତାମାନେ ମୋର୍। ତେବେ ମତେ ସେ କହେଲେ, "ଅମୃତ ଆଜ୍ଞା, ଆପଣଙ୍କର କବିତାମାନେ ଦଉନ୍, ଆମେ ସୃଷ୍ଟି ତରଫରୁ", ସମ୍ବଲପୁର ସେ ଟାଇମ୍କେ ଗୋଟେ ଅନୁଷ୍ଠାନ ଥିଲା ସୃଷ୍ଟି। ତ ଆମେ ସୃଷ୍ଟି ତରଫରୁ ଆପଣଙ୍କର କବିତାମାନଙ୍କୁ ଆମେ ପ୍ରକାଶ କରମୁ। ଆଜ୍ଞା। ତାପରେ ମୁଇଁ ସେଟା ଦେଲା ପରେ ସେ ନିଜେ ଝଙ୍କେର୍ ରାତି ଝୁମୁରା ନାଇଁ କବିତା ନାଁ ଥି ସେ କବିତା ପ୍ରକାଶ କରିଦେଲେ। ସଂକଳନ ପ୍ରକାଶ ହେଇଥିଲା। ଆଉ ସେଟା ମୋର୍ ଜୀବନର ଗୁଟେ ଅଭୁଲା ଦିନଟେ। ପ୍ରଥମ କବିତା ସଂକଳନ ପହିଲା। ଝଙ୍କେର୍ ରାତି ଝୁମୁରା ନାଇଁ। ତାରପରେ ଆପଣ ଅନେକ ମୃତ୍ୟୁ ଚେତନା ଉପରେ ବହୁତ କବିତା ଗୁଡ଼ାକ ଲେଖିଛନ୍। ହଁ। ପ୍ରାୟ ଝଙ୍କେର୍ ରାତି ଝୁମୁରା ନାଇଁ କବିତା ସଂକଳନରେ ବି ଅଛେ, ଝୁମୁରା ଘରରେ ବି ଅଛେ। କିନ୍ତୁ ଆପଣ ଲେଖିଲେ, ଅନେକ ଲେଖକ ଗୁଡ଼ାକ କିଏ ରୋମାଣ୍ଟିକ ଉପରେ ଲେଖାଲେଖି କରସି, କିଏ ଆଉ ଅନେକ ପ୍ରକୃତିକେ ନେଇକିରି, କିଏ ସଂସ୍କୃତିକେ ନେଇକିରି ଲେଖୁଛନ୍, କିନ୍ତୁ ଆପଣ ମୃତ୍ୟୁ ଚେତନା ଉପରେ କେନ୍ତା ଲେଖିଲେ? ମୋର୍ ଜୀବନରେ ମୋର୍ ବହୁତ ଖାସ୍ ଲୋକମାନେ, ମୋର୍ ନିଜର୍ ଲୋକମାନେ ମରି ଯାଇଛନ୍, ଇଏ ମତେ ବାଧିଛି। ଏନ୍ତା ବି ହେଇଛେ, ଗୁଟେ ଡକ୍ଟର ଥିଲେ, ତାଙ୍କର୍ ଝିଅ ଗୁଟେ ଥିଲା, 7-8 ବର୍ଷର ଝିଅଟେ, ରୋଡ଼ରେ ଯାଉଥିଲା ଆର୍ ଆକ୍ସିଡେଣ୍ଟରେ ସେ ମରିଗଲା ମୋର୍ ସାମ୍ନା ଥି। ତ ତାହାକେ ମୁଇଁ ଧରିକି ଉଠେଇଥିଲି ପହେଲା। ତ ଇ ସବୁ ଦେଖଲା ପରେ ମତେ ଯମ୍ ଉପରେ ମତେ ରିସ୍ମି ଲାଗିଥିଲା। କିନ୍ତୁ ସଭେ ତ ଯିମା ଦିନେ, ସେଥିର୍ଲାଗି ମୁଇଁ ଯମ୍କେ ଭଲ୍ ପାଏଲି। ଯମ୍ର ମୁଇଁ ପ୍ରେମିକା ଏଁ, ଯମ୍ ମୋର୍ ପ୍ରେମିକ ଏଁ। ସେ ହିସାବେ ମତେ ମୃତ୍ୟୁକେ ଭଲ୍ ଲାଗଲା, ଆର୍ ମୃତ୍ୟୁକେ ମୁଇଁ ନାଇଁ ଡରେ ବଏଲି। ଆର୍ ବେଶୀ କରି ମୁଇଁ ମୃତ୍ୟୁ ଚେତନା ଉପରେ ମୁଇଁ ଲେଖ୍ଲି। କହେବାର୍କେ ଗଲେ ଇ ଟାଇପ୍ର କବିତା ମାନେ ଆମର୍ ଭାଷାରେ ନାଇଁ ଥାଇ। ନାଇଁ ଥାଇ। କମ୍ ସେ କମ୍ ଇ ହିସାବର କବିତା ମାନେ ବି ଇନ ରହୁ। ରହୁ। ଆଉ ଯେତେବେଲେ ମୁଇଁ ଯାହା ଲେଖିଛେଁ, ସବୁ ଯୁଗିଛେଁ ଯେ ଆମର୍ ଭାଷା କେନ୍ତା କଲେ ସବଲ୍ ହେବା। ସେଥିର୍ ଲାଗି କେନ୍ଟା ମାନେ ଲେଖ୍ଲେ ସବଲ୍ ହେବା, କେନ୍ଟା ଆମର୍ ଭାଷାରେ ନାଇଁନ, ସେ ସବୁ ଲେଖାଯିବ। ଆମର୍ ଭାଷାରେ ଯେନ୍ ଯେନ୍ ସାହିତ୍ୟ ଗୁଡ଼ାକ କମି ଅଛେ, ତାହାକେ ଆପଣ ଆଖି ଆଗରେ ରଖିକରି ଆପଣଙ୍କର ସାହିତ୍ୟ ସୃଷ୍ଟି ସୂଚନା କରିଛନ୍। ଝଙ୍କେର୍ ରାତି ଝୁମୁରା ନାଇଁ, ଝୁମୁରା ଘର ବାଗିର କବିତା ସଂକଳନ ହେଇଛେ, କିନ୍ତୁ ଆପଣଙ୍କୁ ତ ଆମେ କବି ହିସାବରେ ସବୁବେଲେ ଜାନିଥିଲୁ। ଅମୃତଲାଲ ସାହୁଙ୍କୁ ଆମେ ଗୁଟେ ମୃତ୍ୟୁ ଚେତନାର କବି ହିସାବରେ ଜାନସୁଁ, ଗୁଟେ ଦାର୍ଶନିକ ହିସାବରେ ଜାନସୁଁ, କିନ୍ତୁ ଆପଣ ପଦ୍ୟ ଠାନୁ ଗଦ୍ୟକେ କେନ୍ତା କରି ଆସଲେ ଆର୍ ଆପଣଙ୍କର ଉପନ୍ୟାସ, ପହେଲା ଉପନ୍ୟାସ କେନ୍ଟା ଆର୍ ଉପନ୍ୟାସ କେନ୍ତା କରି ଲେଖବାର୍ ଲାଗି ଆପଣ ପ୍ରେରଣା ପାଇଲେ? ମତେ ହେମଚନ୍ଦ୍ର ଆଚାର୍ଯ୍ୟ କହେଲେ, "ଅମୃତ, ତୁମର କବିତା, କାବ୍ୟ କବିତା ହଉଛେ, ବହୁତ ଭଲ୍ ହଉଛେ, କିନ୍ତୁ ଆମର୍ ଭାଷାରେ ବାବୁ ଉପନ୍ୟାସ ନାଇଁନ, ଗଳ୍ପ ନାଇଁନ।" ମୋର୍ କଥା, କଥାନୀ ଏ ଗୁଟେ ଲେଖିଥିଲେ ସେ, ଏନ୍ତାଟା ତୁମେ ଲେଖ। ତ ତାର୍ ପରେ ମୁଇଁ ବହୁତ ପଛେ ଭାବଲି ଯେ ମତେ ସାହସ ତ ନାଇଁ ଲାଗୁଥାଇ, କିନ୍ତୁ ଆରମ୍ଭ କଲି ପହେଲା। ଆରମ୍ଭ କଲି, ଆଉ ସେଟା ମୁଇଁ ରାଧା କହୁଛେ। ମୁଇଁ ରାଧା କହୁଛେଁ, ଆରମ୍ଭ ହେଲା ଯେ ଦୁଇ ଚାର୍ ପାଞ୍ଚଟା ଅଧ୍ୟାୟ ଲେଖ୍ଲା ପରେ, ଅଧ୍ୟାୟ ନାଇଁ, ପରିଚ୍ଛେଦ ଲେଖ୍ଲା ପରେ ମୁଇଁ ଅନେକ ଲୋକକୁ ଦେଇଛେଁ, ସଭେ ବହୁତ ପ୍ରଶଂସା କରିଛନ୍ ମତେ। ବହୁତ ବଢ଼ିଆ। କେନ୍ ମସିହାରୁ ଆପଣ ମୁଇଁ ରାଧା କହୁଛେଁ ମୂଲ କଲେ? 95 ସାଲେ, 96, 95, 96 ପୁରା ମନେ ନାଇଁ ପଡ଼ବା। 95, 96 ଆଡ଼କେ, ମୁଇଁ ତ 93, 94, 95 ତ ପୁରା କବିତା ମାନେ ଲେଖିଛେଁ ବି। ତାର୍ ସାଙ୍ଗେ ଉପନ୍ୟାସ ମୂଲ କରିଛେଁ। ଉପନ୍ୟାସ ଲେଖ୍ଲା ବେଲକେ ବି କବିତା କାବ୍ୟ ଲେଖୁଥିଲି। ଏବଂ ମୋର୍ ଆରମ୍ଭଟା ହେଇଛେ 95 ଶେଷ ଆଡ଼କେ, 96ର ମୂଲ ଆଡ଼କେ ଉପନ୍ୟାସକେ ମୁଇଁ ପଲେଇ ଆସ୍ଲି। ତାପରେ ଗଳ୍ପ ନିକେ ପଲେଇ ଆସ୍ଲି। ଗଦ୍ୟ ସାହିତ୍ୟକେ ପଲେଇ ଆସ୍ଲି। ମୁଇଁ ରାଧା କହୁଛେଁ, ମୁଇଁ ରାଧା କହୁଛେଁ ପରେ ପରେ ତାରପରେ ଆପଣ କଥାନୀ ସଂକଳନ କରଲେ ନା ଆଉ କିଛି ଉପନ୍ୟାସ ଗୁଡ଼ାକ ଆପଣ ଲେଖିଲେ? ମୁଇଁ ଲେଖ୍ତେ ଗଲି, ଗଙ୍ଗାଜଲ ତେରୁ ଆରମ୍ଭ କରିଦେଲି। ଗଙ୍ଗାଜଲ ଆରମ୍ଭ କଲି। ତାରପରେ ମୁଇଁ ଗପମାନେ ବି, ଛୋଟ ଛୋଟ ଗପମାନେ ଲେଖିଲି। ଏବଂ ଇ ସବୁକେ କେନ୍ତା କରିକି ଲାଇଟ୍କେ, ଉଜାଲାକେ ଅନାଯିବା ଆମର ଭାଷାକେ ବୋଲିକରି ମୁଇଁ ସୈଲତା ମହାମିଲନ ଆରମ୍ଭ କରିଦେଲି। ସୈଲତା ମହାମିଲନ କମ୍ ସେ କମ୍ ଛଅ ସାତଟା ଜିଲ୍ଲାରୁ ଆଉଥିଲେ ସୈଲତା ମହାମିଲନକେ। ଆରୁ ସମକୁ ନିଜର ହାତୁ ଖର୍ଚ୍ଚା କରି ଯେନ୍ ବହିମାନେ ଛପା ହଉଥିଲା ବି ଦିଆ ହଉଥିଲା, ଘିନିକରି ବି ସେମାନେ ନଉଥିଲେ। ସୈଲତା ମହାମିଲନ ଯେତେବେଲେ ଆପଣ କଲେ, ସୈଲତା ମହାମିଲନର ମୁଖ୍ୟ ଉଦ୍ଦେଶ୍ୟଟା କାଣା ଥିଲା? ସୈଲତା ମହାମିଲନର ମୁଖ୍ୟ ଉଦ୍ଦେଶ୍ୟ ଥିଲା ଆମର ପଶ୍ଚିମ ଓଡ଼ିଶାର ସଭେ ଯେମାନଙ୍କର ଦିହେଁ ଅଛେ, ସେମାନେ ଲେଖାଲେଖି କରୁନ୍ ଆର୍ ଇ ଭାଷାକେ ଆଗକେ ନେମା, ଇ ଭାଷାକେ ସ୍ୱୀକୃତି ନା ପାଏବା, ସେ ଚେଷ୍ଟା କର୍ମା। ଇଟା ହିଁ ମୁଖ୍ୟ ଉଦ୍ଦେଶ୍ୟ ହେ। ଆର୍ ଦେଖାବାର୍ କି କାହାକେ କରବାର୍ ନାଇଁ ଥାଇ, ମୁଖ୍ୟ ଉଦ୍ଦେଶ୍ୟ ହଉଛେ ଇ ଭାଷାକେ ତିଷ୍ଠାବାର୍ ଲାଗି, ସ୍ୱୀକୃତି ପାଏବା। ଆମର୍ ଭାଷାଟା ଗୁଟେ ବହୁତ୍ ଭଲ୍ ଭାଷା ଏ, ଇଟା ପ୍ରମାଣ କରବାର୍ ଲାଗି ସଲିତା ମହାମିଳନ ହଉଥିଲା। ଆର୍ ଉତ୍ସାହ ଭରି ଦିଆଯାଉଥିଲା, ଯେମାନେ ଆଉଥିଲେ ବହୁତ ଉତ୍ସାହିତ ହଉଥିଲେ, ଆଉ ସଭେ ଲେଖୁଥିଲେ ସେ ଟାଇମ୍କି। ଆଜ୍ଞା, ଆଜ୍ଞା। ଉପନ୍ୟାସ ଆପଣ ଲେଖଲେ, ମୁଇଁ ରାଧା କହୁଛେଁ ଲେଖଲେ, ମଲା ନଦୀର ଡଙ୍ଗା ବାଗିର ଉପନ୍ୟାସ ଲେଖିଛନ୍, ଗଙ୍ଗାଜଲ ବାଗିର ଉପନ୍ୟାସ ଲେଖଲେ, ତମାଲ ନଦୀର ତଲେ ବାଗିର ଉପନ୍ୟାସ ଗୁଡ଼ାକ ଲେଖିଛନ୍, କିନ୍ତୁ ଆପଣ କାବ୍ୟ ଗୋପା ଗୌତମ ଲେଖଲେ। ହଁ। ଗୋପା ଗୌତମ ଯେତେବେଲେ ଆପଣ ଲେଖଲେ, କେନ୍ତା ଆପଣଙ୍କର ମନେ ହେଲା ଯେ ମୁଇଁ ଗୋପା ଗୌତମଙ୍କର ଉପରେ କିଛି ଲେଖମି? ଆଉ କେନ୍ତା କିସମେ ଆପଣ ମୂଲ କଲେ ସେ କାବ୍ୟକେ? ମୁଇଁ ଭାବଲି ମହାକାବ୍ୟ ତ ନାଇନ, ସେ ଟାଇମ୍କେ ମହାକାବ୍ୟ ନାଇଁ ଥାଇ, କାବ୍ୟ ମାନେ ବି ଥିଲା। ତ ସେ ବୋଲି ଆମର୍ ଭାଷାରେ ଯଦି ମହାକାବ୍ୟ ନାଇନ ବୋଇଲେ ଆମେ କେନ୍ ହିସାବେ ସରକାର୍ ନ କହିପାରମୁ ଯେ ଆମର୍ ଭାଷାକେ ସ୍ୱୀକୃତି ଦିଆଯାଉ ବୋଲିକରି। ତାପରେ ମୋର୍ ଜୀବନ ଭର୍ ମୁଇଁ ଗୌତମ ବୁଦ୍ଧଙ୍କର ତାଙ୍କର୍ ନିୟମରେ ମୁଇଁ ଚଲି ଆଇଛେଁ। ମତେ ବହୁତ ଭଲ୍ ଲାଗେ ଗୌତମ ବୁଦ୍ଧଙ୍କର। ତ ବହୁତ ଚେଷ୍ଟା କଲା ପରେ, ବହୁତ ଭାବଲା ପରେ, ଚେଷ୍ଟା ନାଇଁ କି, ବହୁତ ଭାବଲା ପରେ, ତେଣୁ ମୁଇଁ ବୋଇଲି ଗୋପାଙ୍କର ଉପରେ ଲେଖ୍ମି। ଏବଂ ଗୋପାଙ୍କର ଉପରେ ସେଟା ମହାକାବ୍ୟ 12ଟା ସର୍ଗ ହେଇଥିଲା ସେଠି। 12ଟା ସର୍ଗରେ ସବୁ ବିଭିନ୍ନ ପ୍ରକାର ରାଗ ରାଗିଣୀ ଦେଇକରି ଆମର୍ ଭାଷାରେ ବି ସେ ଦିଆଯାଇଥିଲା। ଗୋଟେ ଆର୍ ମହାକାବ୍ୟଟେ କରାଗଲା। ହଁ, କାବ୍ୟଟା ଯେନ୍ ଧାରାରେ ଲେଖା ଯାଏସି, ପ୍ରପର ସେଇ ଧାରାରେ ଆପଣ ସେଠି ଲେଖିଥିଲେ। ହଁ। କିନ୍ତୁ ଆପଣ ସଲତା ବୋଲି ଗୋଟେ ପତ୍ରିକା ବାହାର କରୁଥିଲେ, ଯେନ୍ ସମୟରେ ସାହିତ୍ୟ ପତ୍ରିକାରେ ଆମେ ସଲତା ପତ୍ରିକା ଗୋଟେ ବହୁତ ଷ୍ଟାଣ୍ଡାର୍ଡ ପତ୍ରିକା ଥିଲା। ମୋର୍ ଜୀବନରେ ମୁଁ ପଢ଼ିଛେଁ ସଲତା ପତ୍ରିକାକେ। ତ ଆପଣ ଯେତେବେଲେ ସଲତା ପତ୍ରିକା ବାହାର କଲେ, ତାର ଉଦ୍ଦେଶ୍ୟ ତ ନିହାତି ଭାବେ ଆମର ଭାଷାର ପ୍ରଚାର ପ୍ରସାର ହଉ ବୋଲି କଲେ। ହଁ, ବେଶ। ସଲତାର ଅନୁଭୂତିଟା କେନ୍ତା ଥିଲା ଆଉ ସେଠି କେନ୍ ପ୍ରକାର ଆପଣ କାମ ଗୁଡ଼ାକ ରଖୁଥିଲେ? ମୁଇଁ ଭାବୁଥିଲି ଯିଏ ବି ଲେଖୁଛେ, କିଛି କାହାର ଲାଭ ଏଥି ନାଇନ। ବର୍ତ୍ତମାନ ଯେ ସାହିତ୍ୟ ସେବା କରୁଛେ, ସେ ନିଜେ ଜଲୁଛେ। ମୁଇଁ ସଲତା ନୁହେଁ, କେବଳ ମୁଇଁ ନୁହେଁ, ହେଟା ନି କହେ। ଯିଏ ବି ଲେଖୁଛେ, ନିଜର ଖର୍ଚ୍ଚା କରୁଛେ, ସଭାକୁ ଗଲେ ନିଜର ଖର୍ଚ୍ଚାରେ ଯାଉଛେ, କେନ୍ ବହିଟେ ଛପାଲେ ନିଜର ଖର୍ଚ୍ଚା କରୁଛେ, ନିଜେ ସଲତା ବାଗିର୍ ଜଲି ଜଲି କରି ସମାଜକେ ଉଜ୍ଜବଲ କରୁଛେ, ଆମର୍ ଭାଷାକେ ଉପରକେ ଉଜାଲା କରୁଛେ। ସେଥିର୍ ଲାଗି ତାର୍ ନାଁ ରଖଲି ମୁଇଁ ସଲତା। ଏବଂ ସଲତା ପତ୍ରିକା ଥି ସବୁ ପ୍ରକାରଟା ବାହାରୁଥିଲା, ଗପ ବି କେତେ ମସିହାରୁ ଆପଣ ସଲତା ପତ୍ରିକାକେ ବାହାର କରବାର ମୂଲ କଲେ? 1998ରୁ ଆରମ୍ଭ ହେଲା, ସଲତା ପତ୍ରିକା ଆରମ୍ଭ ହେଲା। ଛୋଟ ଆକାରରେ ବାହାରୁଥିଲା ସେଟା। ତାର ଆଗରୁ ଆଉ କେନ୍ କେନ୍ ପତ୍ର ପତ୍ରିକା ଗୁଡ଼ାକ ଥିଲା? ହଁ, ସେ ଟାଇମ୍କେ ଘେଁସ୍ରୁ କେବଳ ବାହାରୁଥିଲା, ତୁଳସୀଟେ ବାହାରୁଥିଲା। ଆଉ ବିଭିନ୍ନ ଜାଗାରୁ ଛୋଟ ଛୋଟ ପତ୍ରିକା ମାନେ ସେନ୍ତା ହିସାବେ ବାହାରୁଥିଲା। ଆଜ୍ଞା। ବଡ଼ ପତ୍ରିକା ପ୍ରାୟ ନାଇଁ ବାହାରୁଥି। ଘେଁସ୍ ଜମିଦାର ମାଧୋ ସିଂଙ୍କର ପରିବାର ଉପରେ ଆପଣ ଲେଖିଛନ୍, ଗବେଷଣାମୂଳକ ଲେଖା, ଯେନ୍ଟା ଓଡ଼ିଆରେ ଆପଣ ଲେଖିଛନ୍। ହଁ। ତ ଆପଣ କେନ୍ତା ଚିନ୍ତା କଲେ ଯେ ନାଇଁ, ଆମେ ଆମର୍ ମାଟିର୍ ଉପରେ ଯେନ୍ ସ୍ୱାଧୀନତା ସଂଗ୍ରାମୀ ଗୁଡ଼ାକ ଅଛନ୍, ତାକର୍ ଉପରେ ପ୍ରାୟ କିହେ ଜାନି ନାଇଁ ପାରବାର୍, ସେ ଉପରେ ଗୁଟେ ଲେଖାଗଲେ ଠିକ୍ ହେତା। କିନ୍ତୁ ଲେଖ୍ଲେ ଯେତେବେଲେ ଆପଣ କେନ୍ ପ୍ରକାରର ଘାତ ପ୍ରତିଘାତ ଭିତରେ ଆପଣ ଲେଖିକରି ସେ ବହିକେ କାମ କରିଥିଲେ? ସରକାର କଂଗ୍ରେସ ପିରିୟଡ଼ରେ ସରକାର କାଣା କଲେ, ସବୁ ଶହୀଦ ଜାଗାନୁ ମାଏଟ୍ ଯିବା ଆସେମ୍ବଲିକେ, ଆସେମ୍ବଲିରୁ ମାଏଟ୍ ଯିବା ପାର୍ଲିଆମେଣ୍ଟକେ, ସେନ ସମ୍ମାନ ଦିଆଯିବା। ତ ମୁଇଁ ଆଉ ସେ ଟାଇମ୍କେ ବ୍ରଜମୋହନ ସାହୁ ସରପଞ୍ଚ ଥିଲେ, ଭକ୍ତପୂରଣ ସାହୁ ଘେଁସର ଲେକ୍ଚରର, ସେ ପ୍ରଫେସର ଥିଲେ। ଆମେ ସଭେ ପେପରରେ ନିବେଦନ କଲୁ ସରକାରକେ, ଘେଁସ ଗୁଟେ ଶହୀଦ ଜାଗା ଏ, ଏଥିରେ ମାଏଟ୍ ଦିଅ। କିନ୍ତୁ ଇନର ମାଟି ନେଇ ଗଲା। ତ ଇନର ଜଣେ ବୁଢ଼ାଟେ ଥିଲେ, ସେ ମତେ କହେଲେ, ଇନର ମାଏଟ୍ ନେଇ ଗଲା ବୋଲି ଯେତେବେଲେ ମୁଇଁ କହେଲି, ସେ ବୋଇଲେ, "ବାବୁ, ଇନ ସିଂ ଥିଲେ, ବୈରୀ ସିଂ, ଐରୀ ସିଂ, କୁଞ୍ଜଲ ସିଂ, ହଟେଇ ସିଂ, ମାଧବ ସିଂ। ଇନ ସିଂ ଥିଲେ ଯେ ଇଠାନେ ଗୁରାମାନେ ଇନକେ ଆସି ନାଇଁ ପାରୁଥି, ଡରୁଥିଲେ। ତ ସେ ନ ତ ଇହାଦେ ସିଂ ତ ନେଇ, ତୁମେ କମ୍ ସେ କମ୍ ଗୁଟେ କୁକୁରକେ କୁଲିହା ବାଗିକି ରଡ଼ି ଦେଇଥିତ ବୋଇଲେ ଇନର ମାଏଟ୍ ଯାଇଥିତା। ତୁମେ ଦର୍ପଣ ବାଗି ଦେଖିଦିଅ ସରକାରକେ ଯେ ଇ ମାଏଟ୍ ଏନ୍ତା ହେଇଥିଲେ ପ୍ରମାଣ ଦିଅ, ତୁମର ପ୍ରମାଣ ନାଇଁ ଥିଲେ କିଛି ନାଇଁ ହୁଏ।" ବେଲେ ସେ କହେଲେ, ତେହେରୁ ଘେଁସ ମାଏଟ୍କେ ଉପରକେ ନେବାର୍ ଲାଗି, ଶହୀଦମାନଙ୍କୁ ଆଗକେ ନେବାର୍ ଲାଗି ଦୀର୍ଘ 7 ବରଷ ତକ୍ ଲାଗିକରି ଶହୀଦ ତୀର୍ଥ ଘେଁସ ବହି ତିଆର ହେଲା ଏବଂ ସେଟା ପ୍ରକାଶ ବି ପାଏଲା। ନାଇଁ କି, ପ୍ରକାଶିତ ହେଲା। କେତେ ମସିହାରେ ପ୍ରକାଶିତ ହେଲା? ସେଟା 1998 ସାଲେ ପ୍ରକାଶ ପାଇଲା। ଆଗରୁ ଲିଖା ହେଇଥିଲା ସେଟା, କିନ୍ତୁ 1998 ସାଲେ ସେଟା ପ୍ରକାଶ ପାଇଲା। ଯାହା ବି ହଉ, ଆଜ୍ଞାଙ୍କର ସାଙ୍ଗେ ତ ଏତ୍କି ଟିକେ ରଖ। ଷ୍ଟାର୍ଟ। ଇହାଦେ ଆପଣଙ୍କର ବହି ଗୁଡ଼ାକ ପ୍ରକାଶିତ କରବାର୍ ଲାଗି ଚେଷ୍ଟା ଗୁଡ଼ାକ ଚାଲିଛେ, ଯେନ୍ ଭିତରେ ଆମର୍ ପୂର୍ବତନ ମନ୍ତ୍ରୀ ତଥା ଅତାବିରା ନିର୍ବାଚନ ମଣ୍ଡଳୀର ବିଧାୟିକା ଶ୍ରୀମତୀ ସ୍ନେହାଙ୍ଗିନୀ ଛୁରିଆ, ଯିଏକି ଆପଣଙ୍କର ବହି ପ୍ରକାଶିତ କରବାର୍ ଲାଗି ସେ ଇଚ୍ଛା କରିଛନ୍। ଆପଣଙ୍କର ଉପନ୍ୟାସ ମଲା ନଦୀର ଡଙ୍ଗା ସେ ଛାପବାର୍ ଲାଗି ପ୍ରସ୍ତୁତ ଆନ୍। ତ ସେ ଦୃଷ୍ଟିରୁ ଆପଣ ଆମର୍ ଅଞ୍ଚଳର ଯେନ୍ ପୃଷ୍ଠପୋଷକତା ଉପରେ କାଣା କହେବେ, ତାହାକୁ କାଣା ଜନାବେ? ଆପଣଙ୍କୁ କେନ୍ତା ଲାଗୁଛି ଯେ ବହିପତ୍ର ଗୁଡ଼ାକ ପବ୍ଲିଶ କରବାର୍ ଲାଗି ସେ ଜଣେ ରାଜନୀତି ଦୁନିଆରୁ ସାହିତ୍ୟକେ ଫିରି ଆସୁଛନ୍? ସ୍ନେହାଙ୍ଗିନୀ ଛୁରିଆ ଆମର୍ ଘେଁସର ହାଇସ୍କୁଲରେ ପଢ଼ୁଥିଲେ, ସିଧରାର। ସେ କିନ୍ତୁ ତାଙ୍କର୍ ନିଜର୍ ବଲେ, ନିଜର୍ ତାକତରେ ମନ୍ତ୍ରୀ ବି ହେଇଯାଇଛନ୍। ଆଉ ତାଙ୍କର୍ ବହୁତ ନାମ ସୁନାମ ଅଛେ, ଆମର୍ ଏରିଆ ବି ତାଙ୍କର୍ ସୁନାମ ଅଛେ। କିନ୍ତୁ ଇଟା ମୁଇଁ କେଭେ ବି ନାଇଁ ଭାବିଥାଇ ଯେ ସେ ସାହିତ୍ୟ ଦିଗକେ ଆସିଯିବେ ବୋଲିକରି। କୌଣସି ରାଜନେତା ମାନେ କି ନେତା ମାନେ ପ୍ରାୟ ସାହିତ୍ୟକେ ନାଇଁ ଆସନ୍, ଅତି କମ୍ ଆସନ୍। କିନ୍ତୁ ସ୍ନେହାଙ୍ଗିନୀ ଛୁରିଆ, ତାକୁ ତ ମୁଇଁ ମା ବୋଲିକରି କହେସି। ମୋର୍ ଝିଅ ପାଇରନ୍, କିନ୍ତୁ ତାଙ୍କୁ ମୁଇଁ ଆଦରଣୀୟ ମା ବୋଲି ସମ୍ବୋଧନ କରସି। ସେ ଇ ଦିଗକେ ଆସିଥିବା ଲାଗି ମୁଇଁ ବହୁତ ଖୁସ୍। ତାପରେ ଯେତ୍କି ଲୋକ୍ ଇନ ସୋର୍ ପାଇଛନ୍, ଜାନିଛନ୍, ସ୍ନେହାଙ୍ଗିନୀ ଛୁରିଆ ସାହିତ୍ୟ ଉପରେ ବି କିଛି କରୁଛନ୍ ବୋଲିକରି ସଭେ ବହୁତ ଖୁସି ହେଇଛନ୍। କିନ୍ତୁ ସେ ଯେନ୍ କାମ୍ ମାନେ କରୁଛନ୍, ନିଜେ ବହି ଛପାବାର୍ଟା, ସାହିତ୍ୟ ସଭା କରବାର୍ଟା, ଇଟା ଅନ୍ୟ ସଭେ ତାଙ୍କର୍ ଠାନୁ ଶିଖବାର୍ କଥା। ସଭେ ନିଜର୍ ନିଜର୍ ଲାଗି କେବଲ୍ ଲାଗିଛନ୍, ସାହିତ୍ୟ ଲାଗି କି ସମାଜ ଲାଗି ନାଇଁ ଲାଗି, କିନ୍ତୁ ଶ୍ରୀମତୀ ସ୍ନେହାଙ୍ଗିନୀ ଛୁରିଆ ଲାଗିଛନ୍, ଯିଏ କି ଭାଷାକେ ଉପରକେ ନେବାର୍ ଲାଗି, ଆମର୍ ପଶ୍ଚିମ ଓଡ଼ିଶାକେ ଉପରକେ ଉଠାବାର୍ ଲାଗି। ସଭେ ତାକର୍ନୁ ଶିଖବାର୍ କଥା। ଆରୁ ସମସ୍ତେ ଇ ସାହିତ୍ୟକେ ପୃଷ୍ଠପୋଷକତା ଲାଗି କିଛି କିଛି ସାହାଯ୍ୟ କରି କରି ଦେବାର୍ କଥା। ଖାଲି ନିଜର୍ ସ୍ୱାର୍ଥକେ ଦେଖିଲେ ନି ହଏ। ହଁ, ଯେନ୍ଥିର୍ ଲାଗି ଆମର୍ ଅଞ୍ଚଳର ପ୍ରତିଭାର ବିକାଶ ହେବାର୍ ସାଙ୍ଗେ ସାଙ୍ଗେ ଇ ଅଞ୍ଚଳର ଭାଷା, ସାହିତ୍ୟ, କଲା, ସଂସ୍କୃତି, ଐତିହ୍ୟ, ଇତିହାସ, ସିନେମା ଶିଳ୍ପ ତଥା ପ୍ରତିଭାର ପ୍ରଚାର ପ୍ରସାରଟା ଆହୁରି ହେବା, ଉନ୍ନତି ହେବା, ଭାଷାର ହେବା, ସମାଜର ଉନ୍ନତି ହେବା, ଇ ସବୁ କିଛି ଦେଖବାର୍ କଥା। ତ ସେଥିର୍ ଲାଗି ସେ ସ୍ନେହାଙ୍ଗିନୀ ଛୁରିଆ ମାଙ୍କୁ ତ ମୁଇଁ ନମସ୍କାର କରସି ଯେ ତାଙ୍କର୍ ଯେନ୍ ଦାନ ଅଛେ ଇଥି, ଯେନ୍ ସେବା ମନୋବୃତ୍ତି ଅଛେ ଭାଷାର୍ ଲାଗି, ସେ ଯାହା କରୁଛନ୍, ନିଜର୍ ଖର୍ଚ୍ଚା କରି ଯାହା କରୁଛନ୍, ଏଥିର୍ ଲାଗି ତାଙ୍କୁ ତ ମୁଇଁ ମୁଡ଼ିଆ ମାରସି ମୋର୍ ଅନ୍ତରରୁ ତାହାକୁ। ସେ କରୁନ୍, ଆହୁରି ଉପରକେ ଯାଉନ୍, ଆହୁରି ଉନ୍ନତି କରୁନ୍। ଆଉ ଇହାଦେ ଆମର୍ ଭାଷାରେ ଆପଣ ଯେନ୍ ସମୟରେ ଲେଖାଲେଖି କରୁଥିଲେ ଆର୍ ଇହାଦେର୍ ସମୟ ଭିତରେ ଅନେକ ଫରକ ପଲେଇ ଆସଲାନ। ସାହିତ୍ୟର ଗତି ବଦଲି ବସଲାନ, ତାର୍ ଷ୍ଟାଣ୍ଡାର୍ଡ, ଆମର୍ ଭାଷାରେ ଷ୍ଟାଣ୍ଡାର୍ଡ ବହୁତ ପଲେଇ ଆସଲାନ। ଅନେକ ଉଚ୍ଚକୋଟୀର କବିତା ଗୁଡ଼ାକ ଲେଖା ହେଲାନ, ବହୁତ ଭଲ୍ ଭଲ୍ ସାହିତ୍ୟିକ, ଯୁବ ସାହିତ୍ୟିକ, କବି, ଗବେଷକ ଗୁଡ଼ାକ ତିଆର ହେଇକରି ଭାଷାର ପ୍ରଚାର ପ୍ରସାର ଦିଗେ ସେମାନେ ମାତି ପଡ଼ଲେନ। ବହି ଗୁଡ଼ାକ ବି ପ୍ରଚାର ପ୍ରସାର ହେଇ ବସଲାନ, ପବ୍ଲିଶ ହେଇ ବସଲାନ। କିନ୍ତୁ ଇହାଦେ ଗୁଟେ ବିବାଦଟେ ଆମର୍ ଭିତରେ ସବୁବେଲେ ଆମକୁ ଗୁଟେ ଦ୍ୱନ୍ଦ୍ୱରେ ପକଉଛି ଯେ ଭାଷାର ସ୍ୱୀକୃତି ଲାଗି। ତ ଆମେ ପ୍ରକୃତରେ ଆମର୍ ଭାଷାକେ ଗୁଟେ ଅଲଗା ନଜରରେ ଦେଖିଦେଲାନ, ଯେନ୍ଟା କି ବିବାଦ ଭିତରକେ ଆମେ ପଲେଇ ଆସୁଛେ, ଆମର୍ ଭିତରେ ଫାଟ ସୃଷ୍ଟି ହେଇଯାଉଛେ। ସେନ୍ତା ଗୁଟେ ଭାଷା ଆନ୍ଦୋଳନର ଘଡ଼ିସନ୍ଧି ସମୟରେ, ଗୁଟେ ଯୁଦ୍ଧକାଳୀନ ଭିତ୍ତିରେ ଯେତେବେଲେ ଗୁଟେ ଭାଷା ଆନ୍ଦୋଳନ ଚାଲୁଛେ, ସେ ଭିତରେ ଭାଷାର ସ୍ୱୀକୃତିକେ ନେଇକରି ଯେନ୍ ସମସ୍ୟା ଅଛି, ସେ ତାର୍ ଉପରେ ଆପଣ କାଣା କହେବେ ଟିକେ? କବିକେ କୁହାଯାଇଛେ, କବିରେବ ପ୍ରଜାପତି। କବି ବ୍ରହ୍ମା ଏ। ବ୍ରହ୍ମା ସୃଷ୍ଟିକର୍ତ୍ତା ଏ, କବି ବି ସୃଷ୍ଟିକର୍ତ୍ତା ଏ। ବ୍ରହ୍ମା ସୃଷ୍ଟି କରସି, କିନ୍ତୁ ସେ କୌଣସି ନାମ କିଛି ନି ଦିଆଏ ତାର୍, କାହାକେ କେନ୍ ନାଁ ଦିଆଯିବା ତାର୍ କିଛି ନି, ସେ ସୃଷ୍ଟି କରି ଯାଏସନ୍। ସେନ୍ତା କବିମାନେ ବି ଇହାଦେ ସୃଷ୍ଟି କରି ଚାଲୁନ୍। ଇହାଦେ ଆମର୍ ଭିତରେ ନାମକରଣରେ ବହୁତ ବିବାଦ ହେଇ ଉଠୁଛେ, ଯେନ୍ଟା କି ନେଇ ହେବାର୍ କଥା। ଅନେକ ଲୋକ୍ ଗୁଟେ କେନ୍ ଅଞ୍ଚଳ କେନ୍ ନାଁ ଦେମା ବୋଲୁଛନ୍, କେନ୍ ଅଞ୍ଚଳ କେନ୍ ନାଁ ବୋଲୁଛନ୍। କିନ୍ତୁ କବି, ଲେଖକ ଯେନ୍ମାନେ ଅଛନ୍, ଯେନ୍ମାନେ ସ୍ରଷ୍ଟା, ସେମାନେ ଲେଖି ଚାଲୁନ୍। ଆଉ ଇ ଯେନ୍ ଗୁଟେ ଭାଷା ଉପରେ, ନାମକରଣ ଉପରେ ଯେନ୍ ବିବାଦଟେ ହଉଛେ, ଇଟା ଆମର୍ ଲାଗି ଅଧପତନର କାରଣ ହେବା। ଆଜ୍ଞା। ସଭେ ଛାଡ଼ି ଦଉନ୍, ସଭେ ମିଲିମିଶିକିରି ଗୁଟେ ଜାଗାରେ ବସୁନ୍। ଆଉର୍ ମୋର୍ ବିଚାରରେ ମୁଇଁ କହୁଛେଁ, ଆଜ୍ଞା। ଆର୍ କିଛି ଗୁଟେ ଭଲ୍ ବିଚାରଟେ କରି କରି ଏଥି ଇ ବିବାଦକେ ମେଟେଇ ଦଉନ୍, ତେହେରୁ ଆମେ ଉପରକେ ଯାଇ ପାରମା। ଆଜ୍ଞା। ବହୁତ ଲେଖକ ବାହାରୁଛନ୍, ବହୁତ କବିତା ଲେଖୁଛନ୍, ବହୁତ କବି, ନାରୀ କବି ବି ବାହାରଲେନ। ହଁ, ହଁ। ସଭେ ଚାହୁଁଛନ୍ ଆମର୍ ଭାଷାକେ ଜିଆମା ବୋଲିକରି, କିନ୍ତୁ ଇ ଆମର୍ ବିବାଦଟା ଆମର୍ ଇ ଭାଷାକେ ନେଇ ମାରିଦଉ। ଆମର୍ ଯେନ୍ ଆଶା କରିଛୁଁ, ଆମର୍ ପୂର୍ବ ପୁରୁଷମାନେ ଯେନ୍ମାନେ ସ୍ୱର୍ଗକେ ଗଲେନ, ସେମାନେ କାଣା ଭାବୁଥିବେ ଆମର୍ ଇ ବିବାଦ ଲାଗି? ଆଜ୍ଞା। ମଙ୍ଗଲୁ ବିଶ୍ୱାଲ ଗୁଟେ ନାଟକଟେ ଲିଖଲେ ଭୁକା କେତେ ରାଏତ୍ ଅନିଦ୍ରା ହେବାର୍କେ ପଡ଼୍ସି, ସେ ଥିଲେ କହିଥିତେ। ହେମଚନ୍ଦ୍ର ଆଚାର୍ଯ୍ୟ, ଯିଏ ରାମରାହା ବାଗିର୍ ଲେଖିଛନ୍, ସେ ଯେ ଜିଇଁଥିତେ ବେଲେ ସେ କହିଥିତେ ଯେ ସେ ତ କେତେ ପରିଶ୍ରମରେ ସେ ଗୁଟେ ରାମରାହା ଲେଖିଛନ୍। ଅନେକ ଅଛନ୍। ନୀଳମାଧବ ପାଣିଗ୍ରାହୀ। ନୀଳମାଧବ ପାଣିଗ୍ରାହୀ ଅଛନ୍, ଅନେକ ଅଛନ୍। ଖଗେଶ୍ୱର ସେଠ ଅଛନ୍। ଖଗେଶ୍ୱର ସେଠ ବି ଅଛନ୍। ଦେଖୁନ୍, ସେ ଓଡ଼ିଆକେ ଛାଡ଼ିକରି ଆମର୍ ଭାଷାକେ ପଲେଇ ଆସ୍ଲେ, ଆମର୍ ଭାଷାନ ଲେଖା ଲେଖି କଲେ, ଇ ଭାଷା କେନ୍ତା ଉଠାବାର୍ ଲାଗି ଉପରକେ। ସେ ଥିଲେ କାଣା ଭାବବେ? ଇହାଦେ କାଣା ଭାବୁଥିବେ ଆମର୍ ବାଦ ବିବାଦକେ ଦେଖିକରି? ହେଥିଲାଗି ମୋର୍ ଅନୁରୋଧ, ସଭେ ଗୁଟେ ଜାଗାରେ ବସିକରି କିଛି ଗୁଟେ ବିଚାର୍ କରି କରି ଇ ବାଦ ବିବାଦକେ ତୁଟେଇ ଦଉନ୍ ଆର୍ ଆମର୍ ଭାଷା ଆଗକେ ନଉନ୍, ନାହେଲେ ଆମର୍ ଭାଷାକେ ସ୍ୱୀକୃତି କେହି ଜାନେ ଆଶା ମତେ ନାଇଁ ଲାଗବାର୍ ପାଏବା ବୋଲିକରି। ଆପଣ ଇ ସବୁ ସମସ୍ୟାକେ ଦେଖିକରି, ଇ ସବୁ ଯେନ୍ ଅସୁବିଧା ଗୁଡ଼ାକ ଇହାଦେ ଘଟୁଛେ ଆମର୍ ଭିତରେ, ଆପଣ କେଭେ ନିରୁତ୍ସାହିତ ହେଇଛନ୍ କେଁ? ଆପଣ କେଭେ ନିରୁତ୍ସାହିତ ହେଇଛନ୍ କେଁ କି ନାଇଁ, ମୋର୍ ଏତେ ବଛର ସାହିତ୍ୟ ସାଧନା ଭିତରେ ଇ ସବୁ ଯେନ୍ ସ୍ଥିତି ପରିସ୍ଥିତିକେ ମୁଇଁ ଦେଖୁଛେଁ, ଏଇଟା କରୁଛେଁ, କେଭେ ଭାଙ୍ଗି ପଡ଼ିଛନ୍ କେଁ, ଯେନ୍ ଭିତରେ ଆପଣ ଗୁଟେ ପୁରା ଗୁଟେ ଅଲଗା ଗୁଟେ ନିରାଶାଟେ ଆପଣଙ୍କର ଭିତରେ ଛାଇ ଯାଇଛେ? ଅନେକ ଟାଇମ୍କେ ଆସିଛେ, ମୁଇଁ ହତାଶ ବି ହେଇଛେଁ। କାରଣ ଏତ୍କି ବର୍ଷର ପରିଶ୍ରମ କାଣା ବୃଥା ହେଇଯିବା କେଁ? କେବଳ ମୋର୍ଟା ନୁହେଁ, ହଁ। ଏତେ ଲୋକ୍ ଲେଖୁଛନ୍, ଏତ୍କି ପ୍ରତିଭାମାନେ ଇହାଦେ ମରିଗଲନ୍ ଲେଖି ଲେଖି କରି, ଆମର୍ ସମସ୍ତଙ୍କର ପରିଶ୍ରମ ବୃଥା ହେଇଯିବା କେଁ? କାଣା ହେବା? ଇଟା ଭାବିଛେଁ। କିନ୍ତୁ କାମ୍ ତ କରବାକେ ପଡ଼ବା, ସେ ଯାହା ହଉ ଦେଖାଯିବା ଭବିଷ୍ୟତନ ବୋଲିକରି ମୋର୍ ଲେଖାକେ ମୁଇଁ ବନ୍ଦ ନାଇଁ କରି, ଆଜ୍ ତକ୍ ମୁଇଁ ବନ୍ଦ ନାଇଁ କରବାର୍ ତାଲି। ଆଜ୍ଞା। ଆଜ୍ ତକ୍ ବି ମୁଇଁ ଲେଖୁଛେଁ। ଆଜ୍ଞା। 40 ଖଣ୍ଡ ବହି ପାଖାପାଖି ହେଇଗଲାନ, ଫେର୍ ବି ମୁଇଁ ଲେଖୁଛେଁ। ଆଜ୍ଞା। କାରଣ ମୋର୍ ଆଁଖି ଇ ଭାଷା, ଇ ଭାଷା ସାହିତ୍ୟ, ମା, ଇ ମୋର୍ ସମାଜ, ମୋର୍ ଜନ୍ମଭୂମି, ଇମାନେ ବଡ଼। ଆଜ୍ଞା। ହେଟା ଭାବିକରି ମୁଇଁ ମୋର୍ ଲେଖା ମୁଇଁ ବନ୍ଦ ନାଇଁ କରବାର୍। ଯାହା ବି ହଉ, ଆଜି ଆମେ ଆପଣଙ୍କର ସାଙ୍ଗେ କିଛି କଥା ଲାଗବାର୍ ଲାଗି ସୁଯୋଗ ପାଇଲୁ। ଶେଷ ସମୟରେ ଆପଣଙ୍କୁ ଆମର୍ ଅଞ୍ଚଳର ଯେନ୍ ସାହିତ୍ୟିକ ଗୁଡ଼ାକ ଅଛନ୍ ବା ଯୁବ କବି, ଯୁବ ସାହିତ୍ୟିକ ଆସୁଛନ୍, ତାକୁ ମାନଙ୍କୁ ଆପଣ କାଣା କହେବେ? ଆପଣ ଯେତ୍କି ବି କବି ଅଛନ୍, ଲେଖକ ଅଛନ୍, ଲେଖି ଚାଲୁନ୍। ଫଲ୍ଟା ଭଗବାନଙ୍କର ହାତେ ଅଛେ। ଫଲ୍କେ ଆଶା ନି କରୁନ୍, କିନ୍ତୁ ଏତ୍କି ମୁଇଁ କହେମି ଯେ ଇ ଭାଷା ଯେତ୍କି ହିସାବେ ଗଲାନ ଇହାଦେ, ଯେନ୍ ଦିଗ୍କେ, ଉପନ୍ୟାସକେ, ଗଦ୍ୟ ସାହିତ୍ୟକେ ଦେଖୁନ୍ କି ପଦ୍ୟ ସାହିତ୍ୟକେ ଦେଖୁନ୍ କି ନାଟ୍କେ ଦେଖୁନ୍, ଯାହାକେ ବି ଦେଖୁନ୍, ଇ ଭାଷା ଏତ୍କି ସବଲ୍ ହେଲାନ ଯେ ଇ ଭାଷା ନିଶ୍ଚୟ ଦିନେ ସ୍ୱୀକୃତି ପାଏବା ହିଁ ପାଏବା। ସ୍ୱୀକାର କରବା ହିଁ କରବା ସରକାର, ନାଇଁ କରି ତାର୍ ବାଟ୍ ନାଇଁନ। ଇ ସରକାର ନିଶ୍ଚୟ ସ୍ୱୀକାର କରବା, ଆମର୍ ଭାଷା ନିଜେ ସ୍ୱୀକୃତି ପାଏବା। ଆମେ ଇଟା ଇଥି ଭାଙ୍ଗି ନାଇଁ ପଡ଼ବାର୍ କଥା, ଆମେ ଆମର୍ କାମ୍ କରତେ ଯାଉଁ। ଆଜ୍ଞା, ଯାହା ବି ହଉ, ଆଜି ଆମେ ଶ୍ରୀମାନ ଅମୃତଲାଲ ସାହୁ ଆଜ୍ଞାଙ୍କନୁ ଭେଟ୍ ହେଲା, ତାକର୍ ମୁହଁନୁ କିଛି ଶୁଣଲା। ଆଶା ଅଛି ଆପଣମାନେ କିଛି ଜାନିପାରବେ, କିଛି ଶିଖିପାରମା ଯେ ଆମେ ଆଜ୍ଞାଙ୍କର କହତିକେ ଆମେମାନେ ସମସ୍ତେ ସଂଗଠିତ ହଉଁ, ଏକ ହଉଁ, ଗୁଟେ ଆବାଜ ଉଠୁ ଯେ ଇ ଅଞ୍ଚଳର ଭାଷା, ସାହିତ୍ୟ, କଳା, ସଂସ୍କୃତି, ଐତିହ୍ୟ, ଇତିହାସ, ଇ ଅଞ୍ଚଳର ପ୍ରତିଭାର ବିକାଶ ସାଙ୍ଗେ ସାଙ୍ଗେ ଇ ଭାଷା କେନ୍ତା ସ୍ୱୀକୃତି ପାଏବା, ସ୍ୱୀକୃତି ପାଏବାର ସାଙ୍ଗେ ସାଙ୍ଗେ ତାହାକେ ପ୍ରାଥମିକ ସ୍ତରରେ କେନ୍ତା କରି ଶିକ୍ଷା ଦିଆଯିବା, ତାର୍ ସାଙ୍ଗେ ଆମର୍ ଅଞ୍ଚଳରେ କେନ୍ତା କରି ପୃଷ୍ଠପୋଷକତା ଗୁଡ଼ାକ ଆସିକରି ଇ ଅଞ୍ଚଳରେ ରହୁଥିବାର ପ୍ରତିଭା ଗୁଡ଼ାକ, ଲେଖୁଥିବାର କବି ସାହିତ୍ୟିକମାନଙ୍କୁ ପ୍ରକାଶିତ କରିକରି କେନ୍ତା ପ୍ରକାରେ ଆମେ ସାହିତ୍ୟକେ ଆଗକେ ନେଇ ପାରମା, ସେ ସବୁ କଥା ଗୁଡ଼ାକ ଆଜ୍ ଶୁଣଲା ଆଜ୍ଞାଙ୍କନୁ, ଯାହା ବହୁତ ଖୁସି ଲାଗଲା। ଆଜି ସେନ୍ତା ଜଣେ ସାହିତ୍ୟିକ ଠାନେ ଆମେ ଭେଟ୍ ହେଇଥିବାର ଲାଗି ଆମେ ଆମର୍ ମାଏଟ୍, ଆମେ ନିଜକେ ଧନ୍ୟ ମନେ କରୁଛୁଁ। ଜୁହାର। ଜୁହାର।